ସାଙ୍ଗ ଦେବା ପରେ ଏରା ପିଲାଟି ଇଟା। ମା ପର ପାଞ୍ଚ ଛେରା। ଦେଖିଆ। ତୋର ବୁଆର ଥୁତନା ଦେଖାବୁ ବଲସି, ଦେଖିଆ ତ। ଇଏ ମା ଗୋ, ଦେଖିଆ ଗୋ, ଇଆଡ଼େ ଦେଖିଆ। ହଁ, ଦେଖ, ଦେଖ ତ, ତୋର ବୁଆର ଥୁତନା କେ ମୁହଁଟା କରସି ଆଘୋ। ହଁ, ଦେଖ, ଦେଖଲୁ? ହଁ, ହଁ, ଦେଖଲି, ଦେଖଲି। ଇଟା ସେ ବାବୁ? ଇଟା ସେ ବାବୁ ହେଲେ ମୁଇଁ ହଉଛେ ଡାବୁ। ତୁଇ କାଣା ଡାବସୁ? କୁକୁରା ଡାବୁଛେ। ତୁଇ ଏନ୍ତା ମାସେ କୁକୁରା ଡାବୁଛୁ ତା? ହଁ, କଥା କହୁଛୁ କାହାର ମା? ଇ କାଲ ମୁହାଁ ଏସା ପେଟିଆଟା ଗୋ ନନା ମୁଇଁ ଦେଖୁଛେଁ ଯେ। ହେନ୍ତା ନି, ହରସାନନ୍ଦ କୁମାର ତବଲା ବନେ କଲା। ହଁ। ଆର୍ କେନ୍ତା ସେ ଦାନ୍ତ ମୁଡ୍ ଚାବି ଦେଇଛେ ଆର୍ ଡୁକ୍ ଡୁକ୍ ଦେଖୁଛେ। ହେ ଭିତରେ କାହିଁ ନି ନିଜା କର ରେ ମା? କାଣା କେ ଦେଖୁଛେ? ଓ, ତମର କୁଚ କେ ଦେଖୁଛେ। ଇ କୁଚରେ କାଣା ଅଛେ ଯେ କୁଚ କେ ଦେଖୁଛେ? ସେଫ୍ଟି ପିନ୍ ଲଗେଇ ହେଇଛ। ତୋର ବୁଆର ଥୁତନା ପିନ୍ ଲଗେଇ ହେଇଛ। ଆଜିକାଲି ଯେନ୍ ଶାଢ଼ୀ ମାନେ ମୁନୁଷ ମାନେ ଘିନି ଦଉଛନ୍, ହଁ। ବିନା ସେଫ୍ଟି ପିନ୍ ରେ ପିନ୍ଧି ହଉଛେ, ନଥ ଲଗନ ଖସରି ଯାଉଛି ଯେ। ତମେ ଖସରିବାଟା କାଁ ହେଲା ଯେ ପିନ୍ଧୁଛ? କାଁ କରବୁ, ପିନ୍ଧଲେ ଯେ ଚଲେ। ଦୁଇ ତିନିଟା, ଚାରିଟା, ପାଞ୍ଚଟା ନେଇ ଲଗେଇ ହେତ। ହେନ୍ତା ନି ମାମୁ ଗୋ, ଏ। ହେନ୍ତା ସେ। ହଇ କି କଳା କାନୁ ବାପ ଧନ। ହଇ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକ ଦେଲ? ହଁ, ହଁ, ମୁଇଁ ଡାକ ଦଉଥିନି ଗୋ। ଏତେ ରାତିରେ? ଆଗ ଯେତେବେଲକେ ମୋର୍ କାମ ପଡବା, ହେତେବେଲକେ କେନ ଡାକ ଦେମି? ଇଏ ମା, ହେନ୍ତା ହେଲେ ତୁମର ଜାଣେ ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ। ପିଲା, ହଁ। ଖୁଲା ଖୁଲି ନାଇଁ କର, ମୁଇଁ ଆଗ ଖୁଲସି। କାଣା ଖୁଲୁଛୁ? ଇଏ ମାଗୋ, ମାରିଦେଲା। ଏ କାଲ ମୁହାଁ। ତତେ ଦେତି ଦୁଇ ଖୁନ୍ଦା ବସି। ତତେ ସାମାନ ପତର ଖୁଲବଇନି। ତୋର ବୁଆ ଥୁତନା। ଦୁତି ଘରେ ତମର ମନର କଥା ଖୋଲିକରି କହ ବୋଇଲି। ଓ, ମୁଇଁ ଯେ ମୋ ଡ୍ରେସ ଉତରଉଥିନି ପିଲା, ମତେ କିଏ ଖୁଲି ଖୁଲା ଦେ ବୋଇଲେ କିନି ମୁଇଁ ଆର୍ ସମ୍ଭଲେଇ ନି ପାରବାର୍ ନ। ଦେଖୁଛୁ ଗୋ, ଦେଖୁଛୁ। ବାବୁରେ। ହେନ୍ତା ନାଇଁ, ମାମୁ। ହେଲେ କହ, ହେଲେ କହ ପଛେ, ତୋର ଦିହେଁ ମାଗି ମାରଖିଆ ଧନ୍ଦା ପୁରି କରି ଅଛେ ଗୋ ବାବୁ। ଆଁ? ନା ଗୋ। ହେନ୍ତା ନାଇଁ ମାମୁ ଗୋ। ପିଲାକେ ଏନ୍ତା କରି ପଚରାଲେ ନାଇଁ କହେ, ପିଲାକେ ଭୂତେ ସୁରତେ କରି ପଚରା ଯାଏ କହେ ମା। ହି କାଁ ହେଲା ଯେ ଡାକଲେ ମତେ? ଇସ୍। ମୁଇଁ କାଁ ବିପଦ ପଡଲା ବୋଲି ମୋର୍ ମନଟା ଘାରି ହେଇଯାଉଛି ଜାନଛୁ? ହଏ, କାଣା ପଡିଛେ କହେବୁ ତ? ଆଜି ପଡିଥିବା। ଘର୍ ଏଡ଼େ ବିପଦ ପରେ ଥିସି ଦେଖ ଗୋ ଦଦା। ହି କାଁ ହେଲା ଯେ ଡାକଲେ ମତେ? ହି କାଁ ହେଲା ଯେ ଡାକଲେ ମତେ? ସିସ୍। ଘାରି ହେଇଯାଉଛେ ଗୋ ମନଟା। ହି କାଁ ହେଲା ଯେ ଡାକଲେ ମତେ କାହ୍ନୁ ଶ୍ରୀଧର ଭ୍ରମର କହିଦେ ରେ। ହି କାଁ ହେଲା ଯେ ଡାକଲେ ମତେ, ହି କାଁ ହେଲା ଯେ ଡାକଲେ ମତେ କାହ୍ନୁ ଶ୍ରୀଧର ଭ୍ରମର କହିଦେ ରେ। ଆର୍ କାଣା ଦେଖୁଛୁ ମଟ୍ ମଟ୍, କହିଦେ ଗୋ ଝଟ୍ ଝଟ୍, କାଣା ଦେଖୁଛୁ ମଟ୍ ମଟ୍, କହିଦେ ଗୋ ଝଟ୍ ଝଟ୍, କାଣା ଉନା ହେଲା ତୋର ନାଗର ଭ୍ରମର କହିଦେ ରେ। ହି କାଁ ହେଲା ଯେ ଡାକଲେ ମତେ କାହ୍ନୁ ଶ୍ରୀଧର ଭ୍ରମର କହିଦେ ରେ। ମାମୁ ଗୋ ଏ, ଆଗ ଘରେ ତୋର ମାତା ପିତା ଗୋ, କହିଲେ କାଁ କଟୁ କଥା, କହିଲେ କାଁ କଟୁ କଥା। ଇ ଘର ଛାଡ଼ି ଆସି ଏକା ଗୋ, ଡାକିଲ ଆସ ଦୁତିକା, ଡାକିଲ ଆସ ଦୁତିକା। ଘରେ ତୋର ମାତା ପିତା ଗୋ, କହିଲେ କାଁ କଟୁ କଥା, କହିଲେ କାଁ କଟୁ କଥା। ଇ ଘର ଛାଡ଼ି ଆସି ଏକା ଗୋ, ଡାକିଲ ଆସ ଦୁତିକା, ଡାକିଲ ଆସ ଦୁତିକା। କହ ଖୁଲା ଖୁଲି ଆଗ ବନମାଲି, କହ ଖୁଲା ଖୁଲି ଆଗ ବନମାଲି, ମୁହଁଟା ଶୁଖିଛେ ତୋର ନାଗର ଭ୍ରମର କହିଦେ ରେ। କାଁ ହେଲା ଯେ ଡାକଲେ ମତେ କାହ୍ନୁ ଶ୍ରୀଧର ଭ୍ରମର କହିଦେ ରେ। ନନା, ଇ ନନା ବସି ମାମୁ। ଇ ବାବୁ ଅଲଗା ଆର୍ ପିଲା ଅଲଗା। ବାବୁ ମାନେ ଅଲଗା ଆର୍ ପିଲା ମାନେ ଅଲଗା। କେନ୍ତା? ବାବୁ ମାନଙ୍କର ମେଛା ନାଇଁ ଥିସି। ଆର୍ ପିଲା ମାନଙ୍କର? ପିଲା ମାନଙ୍କର ମେଛା ଥିସି। ଓହୋ, ମୁଇଁ ମେଛାକେ ଦେଖୁଛେଁ କାଁ? ହଁ, ଦେଖ ବାବୁ। ଇଟା ବାବୁ। ହଁ, ଦେଖ, ଉନ୍ନା ଦେଇ ଦେଇଛେ। ହେ କାଲମୁହାଁ। ହଁ? ମୁଇଁ କାଁ ମେଛାକେ ଦେଖୁଛେଁ କାଁ, ମୁଇଁ ତ ସାଇଜକେ ଦେଖୁଛେଁ। ଓହୋ, ପିଲା ଟିକେ ବଡ଼ ପିଦରାଟାର ମା, ଡେଙ୍ଗ ଡେଙ୍ଗ ହେଇଯାଇଛେ। ଓ, ବଢ଼ି ଯାଇଛେ। ବେଙ୍ଗ ଖାଇ ଦଉଛେ, ଡେଙ୍ଗ ହେଇଯାଉଛେ। ଇ ପିଲାର କଥାବାର୍ତ୍ତା ମତେ ସବୁ ସଜ୍ ଲାଗ୍ସି। ଲାଗ୍ବା ନି କେନ୍ତା? ଆର୍ ଅସୁବିଧା ଆଜି କାଣା ହେଇଥିବା ବୋଲି ମୋର ମନେ ଭାବୁଛେ, ଜାନିଛୁ ତ? କାଣା ହେଇଥିବା? ମାମୁ ଗୋ, ଆଗୋ ଗୋପପୁରେ କେନ ବଲ ଗୋ, କଲ୍ କଲ କଥା ନେ ହେଲା, କଲ୍ କଲ କଥା ନେ ହେଲା। ତୁମେ ରଜା ଘରର ପିଲା ଗୋ, କହ କାଣା ଉନା ହେଲା, କହ କାଣା ଉନା ହେଲା। ହେ ଗୋପପୁରେ କେନ ବଲ ଗୋ, କଲ୍ କଲ କଥା ନେ ହେଲା, କଲ୍ କଲ କଥା ନେ ହେଲା। ତୁମେ ରଜା ଘରର ପିଲା ଗୋ, କହ କାଣା ଉନା ହେଲା, କହ କାଣା ଉନା ହେଲା। ହଜିଥିଲା ଖୋଜି ଦେମି ବନମାଲି, ହଜିଥିଲା ଖୋଜି ଦେମି ବନମାଲି, ଉଗ୍ରସେନ ଜଡ଼େ କର ନାଗରେ ଭ୍ରମର। ଇଦରେ। କାହେଲା ଯେ ଡାକଲେ ମତେ, କାହେଲା ଯେ ଡାକଲେ ମତେ, କାହ୍ନୁ ଶ୍ରୀଧର ଭ୍ରମର କହିଦେ ରେ। କୃଷ୍ଣର କାଁ ହେଲା, ମେଛା ନି ଥେଁ କି ଦାଢ଼ି ନି ଥେଁ? ହଁ, ହେଟା କହ। ଆଗୋ ଦୁତିକା ବଇଲେ ନନ୍ଦ ତନଜ। ଇ କାଲମୁହାଁ କହେତା ନାଇଁ, ପିଲାମାନଙ୍କର ମେଛା ନାଇଁ ଆର୍ ବୁଢ଼ାମାନଙ୍କର, ଲୋକମାନଙ୍କର ମେଛା ବୋଲି କହେତା ନାଇଁ, ଲୋକ୍ ପଚରାତେ ନାଇଁ ଆମକୁ ଗୁଟ ଗୁଟ କରି। ହେଇଛେ, ପିଲାର ମେଛା କେତେବେଲେ ହେଲା ରେ? ହେ, କହି ପାରୁଛେ କାଁ ପିଲା? ପିଲା ତ ଛୁଆଟେ ହେଇଛେ। ଆର୍ ମେଛା କାଇଁ ବୋଲୁଛୁ? ଆଗୋ ଦୁତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗ ରଙ୍ଗ ପାଥର ଚାହିଁ କି ଗୋପାଳୁଣୀ ତୁଲେ ମୁଇଁ। କରି ନାଇଁ ରାସ ଆଜ ଯାଏ ବସ ଦୁତିକା ଗୋ ସଜନୀ। ମତେ ଗୋପୀଏ ଚିହ୍ନିଲେ ନାହିଁ ଗୋ ଦୁତିକା। ହେ କି ସଜନୀ। ହଇ କି କଳା କାନୁ ବାପ ଧନ। ଆଜି, ହଁ, ଘୋର ବିପଦରେ ପଡ଼ିଛେ ଗୋ ମୁଇଁ। ଇଏ ମା। ହଁ। ବିପଦରେ ପଡ଼ିଛ? ହଁ, ହଁ। ହେ ବିପଦରୁ ମୁଇଁ କାଁ ଉଦ୍ଧାର କରି ପାରମି? ଆରେ ତୁମେ ଉଦ୍ଧାର ନି କଲେ ରକ୍ଷା। ନାଇଁ କରି ପାରଲେ କିଏ ହେଲେ କରି ପାରବା? କାଁ ବିପଦ ପଡ଼ିଛେ ଗୋ ବା? ଘୋର ବିପଦରେ ପଡ଼ି ଯାଇଛେ ଗୋ। କହ ତ ମତେ ସତ୍ କଥା କହ, ଲୁକା ଛପକା ନାଇଁ କର। କହିଦେମି। ହଏ, ହଏ। ଆରେ ଦୁତିରେ ମୋର ଲହରୀ ଲତା, ଦୁତି ଗୋ ମୋର ଗଜ ମୁକୁତା ରେ, ଦୁତି ଗୋ ମୋର ଲହରୀ ଲତା ଗୋ। ଏ ମା ଗୋ। ଏ ତୁମେ ମାନବ ବୋଲେ କହେମି ଗୁଟେ ନା କଥା ଗୋ। ମୁଇଁ କାର୍ ଲାଗି ବୋଲୁଛ ଯେ, ମୁଇଁ ତ ତୁମର ଲାଗି ଗୋ ବା। ଯେ, ଏନ୍ତେ ବୁଡ଼ବୁଡ଼ି ହେଇଗଲେ ଜାଗା। ଇ ଟାମଡ଼ି ଦେଲେ ବି ଟିକେ ହେନ୍ତା ହସନ୍। ନାଇଁ ଗୋ, ମତେ ଭଲ୍ ନାଇଁ ଲାଗେ। ପିଲାକୁ ଟାମଡ଼ି ବି ନାଇଁ ପାରୁ ଗୋ ଦଦା। ଦୁତି ଗୋ। ୱେ, ୱେ। ଦୁତି ଗୋ ମୋର ଲହରୀ ଲତା। ଦୁତି ଗୋ ମୋର ଲହରୀ ଲତା, ଲହରୀ ଲତା ରେ ଗୟ ମୁକୁତା। ଦୁତି ଗୋ ମୋର ଲହରୀ ଲତା, ଦୁତି ଗୋ ମୋର ଗୟ ମୁକୁତା ରେ, ଦୁତି ଗୋ ମୋର ଲହରୀ ଲତା। ଏ ତୁମେ ଶୁନବ ବୋଇଲେ କହେମି ଗୁଟେ ନ କଥା ଗୋ। ଏ ତୁମେ ମାନବ ବୋଇଲେ କହେମି ଗୁଟେ ନ କଥା। ଦୁତି ଗୋ ମୋର ରାନୀ ରେ ମୋର ସୁନା ରେ ମୋର ଲହରୀ ଲତା। ହେ କି ସଜନୀ। ହେ କି କଳା କାନୁ ବାପ ଧନ। ଆଗ ମୁଇଁ ତିନି କଦମର ତଲେ, ଆର୍ ତୁମେ ଗଲ ଯମୁନା ଜଲେ ଗୋ, ଆର୍ ତୁମେ ଗଲ ଯମୁନାର ଜଲେ। ସଜନୀ, ଯେତେବେଲେ 16ସହସ୍ର ଗୋପୀ ମଧ୍ୟରେ ତମେ ଗାଧେଇ ଯାଉଥିଲ ଅଷ୍ଟ ସଖୀ ମିଶିକରି, ସେ ତମର ଭିତରର କଥା ଏଇଟା କହୁଛେ। ଆଗ ମୁଇଁ ତିନି କଦମର ତଲେ, ତୁମେ ଗଲ ଯମୁନାର ଜଲେ ଗୋ, ତୁମେ ଗଲ ଯମୁନାର ଜଲେ। ଗୁଟେ କଥାଟେ। କାଣା ଗୋ ବା? ଆଗ ତୁମର ଭିତରେ ଥିଲା ସୁନ୍ଦରୀ ନନୀଟେ, ସୁନ୍ଦରୀ ଭୁଆସେନଟେ ଗୋ, ସୁନ୍ଦରୀ ଟୁକେଲଟେ। ଏ ମା ଗୋ। ଏ ଧନ, ମତେ ଦେଖି ପଦେ ନେ ହେଲା କଥା। କା ବୋଲ, କା ବୋଲ, କା ବୋଲ? ହେ ମତେ ଦେଖି ପଦେ ନେ ହେଲା କଥା। ଏ ମା, ଏ କେନ୍ ବହୁତ ନେ ହେଲା କଥା। ଇ କଥା ପଦେ ହେଇଥିଲେ ଗାଁ ସରିଥିତେ ଗୋ ନନା, ଇନ ବସି ମାମୁ। ମାମୁ, ମାମୁ। ଏ ଗୋ। ଦୂତୀ ଗୋ। ଆଗୋ ବା, ଏ ଧନ, ଟେରଚେ କରିବେ କି ନାଇଁ ଦେଖି ନା। ଦେଖୁଛୁ, ପିଲାର ଜୀବନ ଉପରେ ଗଲାନ। ଦୂତୀ ଗୋ। ଏ ଧନ, ମତେ ଦେଖି ପଦେ ନେ ହେଲା କଥା ଗୋ। ଏ ଧନ, ମତେ ଦେଖି ପଦେ ନେ ହେଲା କଥା। ଦୂତୀ ଗୋ ମୋର, ରାନୀ ରେ ମୋର, ସୁନା ରେ ମୋର ଲହରୀ ଲତା। ଦୂତୀ ଗୋ, ଆଗ ପଡ଼ିଗଲା ଆମେ ଦୁଇଟା, କହ ଧନ କେନ୍ତା ନାଇଁ ହେତା ରେ, କହ ରାନୀ କେନ୍ତା ନାଇଁ ହେତା। ଏ ମା ଗୋ, ତୁଇ କଥା ବୋଲି କଥା କହୁଛୁ ଗାଁ ଗୋ ବୁଆ। ଏଡ଼େ ବଡ଼ ଗୋପାପୁରା କାର ଘର ନେଇ କାର ଘର, ତୁଇ ତାହାକେ ଠକେଇକିରି କେନ୍ତା କଥା ମାନେ କହେସୁ? ଯଦି ଆମେ ଦୁଇଟା ପଡ଼ଲେ କେନ୍ତା ନାଇଁ ହେତା ବୋଲଛେ। ଏ ମା ଗୋ। ଦୂତୀ ଗୋ। ଆଗ ପଡ଼ିଗଲେ ଆମେ ଦୁଇଟା, କହ ଧନ କେନ୍ତା ନାଇଁ ହେତା ରେ, ଏ କହ ରାନୀ କେନ୍ତା ନାଇଁ ହେତା। ଏଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା। ମାରିଦେଲା ଗୋ। ଏଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା। ଦୂତୀ ଗୋ ମୋର, ରାନୀ ରେ ମୋର, ସୁନା ରେ ମୋର, ଗେହ୍ଲେ ରେ ମୋର ଲହରୀ ଲତା। ହେ କି ସଜନୀ, ସେଇ ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଘାନି ଦେବ ବୋଲି ମୁଇଁ ତମକୁ ଡାକିଛେ। ଓହୋ, ହେ ଟେରି ଲାଗି। ଟେରି ନାଇଁ ବଲବ। କେନ୍ତା? ଆମର ମାଇକେ ଟେରି ବଲବ। ଏନ୍ତା କରି ଦେଖସି ଯେ। ଏ, ହେଟା ଷ୍ଟାଇଲ କେ ଦେଖା। ଷ୍ଟାଇଲ ପରେ, ଷ୍ଟାଇଲ ପରେ। ଆଗୋ ବାବୁ। ବାବା। ମୁଇଁ ନାଇଁ ଯାଇପାରା ପିଲା। କେନ୍ତା? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେବେନୁ? 6 ମାସ ହେଲାନ। ଏ, ପାହୋ, ଆର ମାସେ ଅଛେ ପିଠା ବରା ଖୋଇ। ହେ, ସାର୍ ମୁହାଁ। କେନ୍ କଥା ବରା, କେନ୍ କଥା କହୁଛେ ଆସିକିରି। ଆଗ 6 ମାସ କି ବର୍ଷେ ହଉ, ସେ କଥା ଛାଡ଼। ଆଜି ଆମର କଥା ବାଧ୍ୟ ପଦେ ମାନିକରି ତମେ ଯିବାର ଲାଗି। ହଁ ଗା, ଯାଇଥିବି। ହଁ। ମାଇ ବରୁଛ। ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ମାଇ ବୋଲଛେ ନାଇଁ ଚଲେ। ହଏ। ଆରେ ବିନ ମେଘ କେ ବର୍ଷି ଯାସି ପାନି ବରା ଦୂତୀ ନନି। ଆର୍ ଗରିଆର ଉପରେ ବାଜି ଗଲା ଗିନି। ହେଟା ଗିନି। ହଁ। ବର୍ଷା ବି ହଉଛେ। ହେନ୍ତା କାଏଁ? ଦୂତୀ ଗୋ। ଗୋ, ଗୋ। ଆରେ ବିନ ମେଘ କେ ବର୍ଷି ଯାସି ପାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ବିନ ମେଘ କେ ବର୍ଷି ଯାସି ପାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର୍ କଥା ମାନି ଦୂତୀ ଯିବ ରାଧାର ପୁରେ, ବାପ ପିରିତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୂତୀ ଯିବ ରାଧାର ପୁରେ, ବାପ ପିରିତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ ଯମୁନା ପାନି ମୋର୍ ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଆର୍ ଝଲ କରୁଛେ ଯମୁନା ପାନି ମୋର୍ ଦୂତୀ ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। କେନ୍ତା? ଦୂତୀ ଗୋ। ୱା, ୱା। ତମେ ମାଇଁ ବସ, ଏନ୍ତା କଥା କେନ୍ତା କହୁଛ ବୋଲଛ? ହଏ, ହଏ। ଆରେ ଯୁଗେ ଯୁଗେ ତିରି ପୁରୁଷ ନାଇଁ ଅବତାର, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୂତୀ କର ଗୋ ବିଚାର। ଏ ମା ଗୋ। ଆମେ ତ ଯୁଗେ ଯୁଗେ ଅବତାର ନେଇଛୁ, ହଁ। ମୁଇଁ କେନ୍ତା କରି ଭୁଲି ପାରମି? ସତ୍ କଥା, ସତ୍ କଥା। ଆରେ ତ୍ରେତୟାରେ ବର ଦେଇଥିନି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଆରେ ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଆଇଛେ। କାସେ ବୋଲମି? ଆମେ ନାଇଁ ଛୁଁ। ହଏ, କାଲ ମୁହାଁ ତ ତେନକେ ଶୁଇଆ ବଇନି। ଆର୍ କାସେ ସ୍ୱାମୀ ବୋଲଛୁ? ସ୍ୱାମୀ ବୋଲେ ଆମେ ଦୁଇ ଲୋକ ପତି ପତ୍ନୀ ପରେ। ହେଟା ତ୍ରେତୟା ଯୁଗେ। ଆଁ? ହଏ ଗୋ। ତ୍ରେତୟା ଯୁଗେ। ହଏ, ହଁ। ମୁଇଁ ଯେ ହେଦେ ସ୍ୱାମୀ ସ୍ତ୍ରୀ ବୋଲିକିରି I love you ବୋଲି ଦେଇଥିଲି। ନୁହେଁ ସେ। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ଆର୍ ଗୀତେ ଲେଖେ ଭାଗବତ ଜାନି ମୋର ଦୂତୀ ନଦୀ ଗରିଆର ଉପରେ ବାଜି ଗଲା ଗିନି। ଆର୍ ଝଲ କରୁଛେ ଯମୁନା ପାନି ମୋର ଦୂତୀ ନଦୀ, ଆର୍ ଗରିଆର ଉପରେ ବାଜି ଗଲା ଗିନି। ବାବୁରେ, ତାହେଲେ ଦୂତୀ ଘରକେ କହ, ଆମେ ତ ଯୁଗେ ଯୁଗେ ଅବତାର ନେଇଛୁ। ହଁ। ତୁମେ କେନ୍ କଥାକେ ଚିନ୍ତା କରୁଛ, ରାଧାରପୁରକେ ନାଇଁ ଯା ବୋଲଛ? ଆଗା ବାବୁ। ଓ ବାବୁ। ହେନ୍ତା ନାଇଁ, ସେ କେବେ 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 କାଁ କାଁ। କେନ୍ତା ସେ? ସେ କଥା ଛାଡ଼, ନାଇଁ କାଁ ମାମୁଁ। ଯଦି କୃଷ୍ଣଚନ୍ଦ୍ର ଭଗବାନ, ପିଲାକେ ଗୁଟେ କଥାଟେ ପଚରାମା, ଯଦି ସେ କଥା ବେଲା ମତେ କହିଦେ।